ଜୁହାର, ଗୁଡ୍ ଇଭିନିଂ, ସ୍ୱାଗତ ହେ ଆପଣଙ୍କୁ ଫେର୍ ଥରେ ମୋର୍ ଚ୍ୟାନେଲ୍ ଥି। ତ ଆଜି ଆମର୍ ଚ୍ୟାନେଲ୍ ଥି ଆମେ ଯେନ୍ ଭିଡ଼ିଓ କରବାର୍ ଲାଗି ଯାଉଛୁଁ, ସେଟା ଗୁଟେ ପହଲା ଥର ଲାଗି ଏନ୍ତା ସେଗମେଣ୍ଟ କରବାକେ ଯାଉଛୁଁ ସମ୍ବଲପୁରୀରେ, ଯେନ୍ଟା କି ଆଗରୁ ନାଇଁ ହେଇଥିଲା। ଯଦି କରିଥିବେ ବେଲେ ବହୁତ କମ୍ ଲୋକ୍ କରିଥିବେ। ତ ସେ ସେଗମେଣ୍ଟଟା ହେଲା ସମ୍ବଲପୁରୀ ରିଆକ୍ସନ୍ ଭିଡ଼ିଓ। ଯେନ୍ତା କି ଆପଣ ଦେଖୁଥିବେ, ସମ୍ବଲପୁରୀର ବହୁତ କଣ୍ଟେଣ୍ଟ ଆସୁଛେ, ଇହାଦେ ଗାନା ମାନେ ଆସୁଛେ, ଆଲବମ୍ ମାନେ ଆସୁଛେ, କମେଡି ମାନେ ଆସୁଛେ, ଆଉ ବି ବହୁତ ପ୍ରକାରର କଣ୍ଟେଣ୍ଟ ମାନେ ଆଇଲାନ, ପଡକାଷ୍ଟ ମାନେ ଆଇଲାନ। ତ ହେନ୍ତେ ହିଁ ବହୁତ ଭାଇରାଲ ଯାଉଛେ ଆମର୍ ସମ୍ବଲପୁରୀର କଣ୍ଟେଣ୍ଟ ମାନେ, ଯେନ୍ଟା କି ଆମର୍ ଲାଗି ବହୁତ ଗର୍ବର କଥା ଏ। ହେତାର୍ ଭିତରୁ କିଛି ଏନ୍ତା ଭିଡ଼ିଓସ୍ ମାନେ ଅଛେ, ଗାନା ମାନେ ଅଛେ, ଯେନ୍ଟା କି ମୁଇଁ ରିଭ୍ୟୁ କରବାର୍ ଲାଗି ଚାହୁଁଛେ ଆମର୍ ଚ୍ୟାନେଲ୍ ଥି। ଆମର୍ ସମ୍ବଲପୁରୀର ପ୍ରଚାର ପ୍ରସାର ଲାଗି, ଆମର୍ ସମ୍ବଲପୁରୀର ଭାଷା, ସଂସ୍କୃତି, ପରମ୍ପରା, ଖାନପାନ, ପିନ୍ଧନ ଓଢ଼ନ, ଗାନା, ଇ ସବୁର ଯେତ୍କି ବି ପ୍ରଚାର ପ୍ରସାର କଲେ କମ୍ ଏ। ଆମେ ଚାହୁଁଛୁ କି ଆମର୍ ସମ୍ବଲପୁରୀର ପ୍ରଚାର ପ୍ରସାରଟା ଆହୁରି ଆଗକେ ବଢ଼ୁ, ଯେନ୍ମାନେ ନାଇଁ ବି ଜାନି ସେମାନେ ବି ଆହୁରି ଜାଣୁନ୍। ଏନ୍ତେ ବହୁତ ଲୋକମାନେ ଅଛନ୍ ଯେନ୍ମାନେ କି ନିଜର ଭାଷାରେ ବହୁତ ବଢ଼ିଆ ବଢ଼ିଆ କଣ୍ଟେଣ୍ଟ ନେଇକରି ଆସୁଛନ୍। ଯେହେତୁ ୟୁଟ୍ୟୁବ୍ ଗୁଟେ ମାଧ୍ୟମ ଏ, ଫେସବୁକ୍ ବି ଗୁଟେ ମାଧ୍ୟମ ଏ, ଏତାର ଦ୍ୱାରା ଆମେ ଆମର୍ ନିଜର ଦ୍ୱାରା ଯେନ୍ଟା ସମ୍ଭବ ଏ ସେଟା ଆମେ କରବାର୍ କଥା, ଯେନ୍ଟା କି ମୁଇଁ କରବାର୍ ଲାଗି ଚେଷ୍ଟା କରୁଛେଁ ସମ୍ବଲପୁରୀର ଭିନ୍ ଭିନ୍ ଆପଣଙ୍କର ପାଖେ କଣ୍ଟେଣ୍ଟ ମାନେ ନେଇକରି ଆସବାର୍ ଲାଗି। ତ ଇ ଚ୍ୟାନେଲ୍ ଆଏ ମୋର୍ ଲାଇଫଷ୍ଟାଇଲ୍ ବ୍ଲଗ୍ସ ୱିଥ୍ ସମିତ କର, ଯେନ୍ଟା କି ଆପଣମାନେ ଯଦି ସବସ୍କ୍ରାଇବ୍ ନାଇଁ କରି ବୋଲେ ସବସ୍କ୍ରାଇବ୍ କରିଦେବେ। ଏତାର ଭିତରେ ମୁଇଁ ବହୁତ କଣ୍ଟେଣ୍ଟ ମାନେ ନେଇକରି ଆଏସି ସମ୍ବଲପୁରୀର, ସମ୍ବଲପୁରୀ ଭ୍ଲଗ୍ସ, ସମ୍ବଲପୁରୀ ରିଭ୍ୟୁଜ୍, ଅନପ୍ୟାକେଜିଂ, ଫ୍ୟାକ୍ଟ, ହିଷ୍ଟ୍ରି, ଆହୁରି ବି ବହୁତ ଏନ୍ତା ଭିଡ଼ିଓଜ୍ ମାନେ ମୁଇଁ ନେଇକରି ଆସିଛେ। ଆପଣ ଯଦି ନାଇଁ ଦେଖି ବୋଲେ ମୋର୍ ଚ୍ୟାନେଲ୍ରେ ଦେଖିପାରବେ, ବହୁତ ଭିଡ଼ିଓଜ୍ ମାନେ ଅଛେ। ଆପଣମାନେ ମତେ ଏଜ୍ ଏ ଡିଜାଇନର୍ ହିସାବରେ ଜାଣିଥିବେ, ଏଜ୍ ଏ ଫ୍ୟାସନ୍ ଡିଜାଇନର୍ ହିସାବରେ ଜାଣିଥିବେ। ହେନ୍ତେ ତ ମୁଇଁ ବହୁତ ଫ୍ୟାସନ୍ ଶୋଜ୍ କରିଛେ ସମ୍ବଲପୁରୀର ବହୁତ ଆଡ଼େ, ଭିନ୍ ଭିନ୍ ଜାଗାରେ, ଆମର୍ ଓଡ଼ିଶାର ଭିନ୍ ଭିନ୍ ଜାଗାରେ, ଓଡ଼ିଶା ବାହାରେ ବି ବହୁତ ହେନ୍ତା ଫ୍ୟାସନ୍ ଶୋ ମାନେ କରିଛେ, ଯେନ୍ କି ହ୍ୟାଣ୍ଡଲୁମ୍ ଆଉ ଆମର୍ ସମ୍ବଲପୁରୀ ହ୍ୟାଣ୍ଡଲୁମ୍କେ ଆଗକେ ନେଇକରି ଯିବାର, ଗୋଟେ ହ୍ୟାଣ୍ଡଲୁମ୍କେ ଆମେ ଆହୁରି କେତେ ଆଗକେ ନେଇକରି ଯାଇପାରମା, ହେଟା ମୋର୍ ଗୋଟେ ଉଦ୍ଦେଶ୍ୟ ଥିସି। ତ ଚଲୁନ୍ ଆଜି ଇ ଭିଡ଼ିଓକେ ଷ୍ଟାର୍ଟ କର୍ମା, ଆମର୍ ଇ ଭିଡ଼ିଓ। ନାଇଁ କରବେ, ଆପଣ ନାଇଁ ବତାବେ କି ଏତାର ଭିତରେ ଆପଣଙ୍କୁ କାଣା ଭଲ୍ ଲାଗୁଛେ, କାଣା ଭଲ୍ ନାଇଁ ଲାଗବାର୍। ଯଦି ଆପଣଙ୍କୁ ଏନ୍ତା ତାମାନେ କ୍ୟାମେରା ୱାର୍କ ଭଲ୍ ନାଇଁ ଲାଗବାର୍ କି ଆଉ କାଣା ଭଲ୍ ନାଇଁ ଲାଗବାର୍, ସେଟା ଆପଣ ମତାମତ ଦେଇକି ଆମର୍ ୟୁଟ୍ୟୁବ୍ର ଯେନ୍ ଏପିସୋଡ୍ ଅପଲୋଡ୍ ହବା, ହେନେ କମେଣ୍ଟରେ ବତାବେ କି ହ୍ୱାଟ୍ସଆପ୍ରେ ବି ବତଉନ୍, କେନ୍ଥିରେ ବି ବତଉନ୍ କି ଆପଣ କେନ୍ କେନ୍ ଜିନିଷ୍ ଭଲ୍ ଲାଗୁଛେ, କେନ୍ ଜିନିଷ୍ ଭଲ୍ ନାଇଁ ଲାଗବାର୍। ଆଉ କେନ୍ତା କେନ୍ତା କେନ୍ କେନ୍ ଲୋକମାନକେ ଆପଣ ଦେଖବାର୍ ଲାଗି ଚାହୁଁଛନ୍, ସେମାନଙ୍କୁ ଆପଣ ସଜେଷ୍ଟ ବି କରିପାରବେ, ସେମାନକେ ଆମେ ବହୁତ ତ ଏଇଟା ମୋର୍ ଚ୍ୟାନେଲ୍ ଏ, ଆପଣମାନେ ସବସ୍କ୍ରାଇବ୍ କରିପାରବେ ଯଦି ଆପଣଙ୍କୁ ସମ୍ବଲପୁରୀ ଥି କଣ୍ଟେଣ୍ଟ ଦରକାର। ସମ୍ବଲପୁରୀ ଗୁଟେ କଣ୍ଟେଣ୍ଟ ଇଣ୍ଡଷ୍ଟ୍ରି, ଇହାଦେ ଯେତ୍କି କଣ୍ଟେଣ୍ଟ କ୍ରିଏଟର୍ ଅଛନ୍, ସେମାନେ ବହୁତ ବଢ଼ିଆ କାମ କରୁଛନ୍। ଲେକିନ୍ ସମ୍ବଲପୁରୀର ଆହୁରି ବି ବହୁତ ଏନ୍ତା କଣ୍ଟେଣ୍ଟ ହେଇପାରବା, ଯେନ୍ଟା କି ଆମେ ମାନେ ଏକ୍ସପ୍ଲୋର୍ ନାଇଁ କରବାର୍, ଯେନ୍ଟା କି ମୁଇଁ କରୁଛେଁ କିଛିଟା ହିସାବରେ ଏକ୍ସପ୍ଲୋର୍, ଯେତ୍କି ମୋର୍ ଦ୍ୱାରା ହେଇପାରବା। ଲେକିନ୍ କାଁ ହେସି କି ଯେତ୍କି ଯେନ୍ ଜିନିଷ୍ରେ ଭ୍ୟୁଜ୍ ଆଏସି, ଲୋକମାନେ ହେ ଜିନିଷ୍ରେ ଭିଡ଼ିଓ କରସନ୍। ଲେକିନ୍ ମୋର୍ ଗୁଟେ ଏନ୍ତା, ମୋର୍ ନିଜର୍ ଗୁଟେ ଏନ୍ତା ସମ୍ବଲପୁରୀ ଲାଗି ଭଲ୍ ପାଇବାଟା ଅଛେ, ଯେନ୍ଟା କି ମୁଇଁ ସମ୍ବଲପୁରୀର ସବୁ ଜିନିଷ୍ ମାନକେ ମତେ ବହୁତ ହି ଭଲ୍ ଲାଗ୍ସି। ଆଉ ନିଜେ ମତେ ତାର୍ ରିଭ୍ୟୁଜ୍ କରବାରଟା, ସେଟା ଦେଖବାରଟା, ସେଟା ଦେଖିକିରି ଲୋକମାନକେ କହେବାରଟା ମତେ ବହୁତ ଭଲ୍ ଲାଗ୍ସି। ହେଥିଲାଗି ଇ ଚ୍ୟାନେଲ୍ଟେ ମୁଇଁ ଖୋଲିଛେଁ। ତ ଇ ଚ୍ୟାନେଲ୍ରେ ହେନ୍ତେ ହିଁ ମୁଇଁ ସବୁବେଲେ ଚେଷ୍ଟା କରସି କି ଆମର୍ ସମ୍ବଲପୁରୀର ଅଲଗା ଅଲଗା ଜିନିଷ୍ ମାନେ, ଅଲଗା ଅଲଗା ଲୋକ୍ ମାନେ, ଭିନ୍ ଭିନ୍ ଲୋକ୍ ମାନେ, ଯେନ୍ ମାନେ କି ପଛାଡ଼ି ବି ଅଛନ୍, ଯେନ୍ ମାନେ ଲୋକମାନକେ ଆମେ ନାଇଁ ଜାନି ପାରବାର୍, ହେନ୍ତେ ଲୋକମାନକର୍ କଥାନି ମାନେ, ଯେନ୍ତା କି ଆମର୍ ସମ୍ବଲପୁରୀ ପଡ଼କାଷ୍ଟ ମୁଇଁ କରିଥିଲି, ସମ୍ବଲପୁରୀ ପଡ଼କାଷ୍ଟ ଚ୍ୟାନେଲ୍ ଅଛେ, ସେନେ ବି ତାଙ୍କର୍ ପଡ଼କାଷ୍ଟ ମାନେ ଆଏବା, ଆପଣ ଦେଖିପାରବେ। ଇ ଚ୍ୟାନେଲ୍ ଥି ବି ଏନ୍ତା କଣ୍ଟେଣ୍ଟ ମାନେ ଆଏବା, ଯେନ୍ଟା କି, ଯେନ୍ତା ଆପଣ ଦେଖୁଥିବେ ତେଲୁଗୁରେ, ତମିଲରେ, ଗୁଜରାତିରେ, ମରାଠିରେ ବହୁତ ଲୋକମାନେ ତାଙ୍କର ରିଜନାଲ୍ ଲାଙ୍ଗୁଏଜ୍ ନେଇକରି ବହୁତ ଜିନିଷ୍ କରୁଛନ୍। ଆଉ ସମ୍ବଲପୁରୀରେ ବି ଇହାଦେ ବହୁତ ଲୋକମାନେ ଇହାଦେ ଫିଲ୍ମ ବି କଲେନ, ଯେନ୍ଟା କି ବହୁତ ଗର୍ବର କଥା। ଆମେ ଲାଗି ଆସବା ଲାଗି ଯାଉଛେ ବହୁତ ବଢ଼ିଆ ବଢ଼ିଆ ଫିଲ୍ମ ମାନେ। ଆଉ କିଛି କିଛି ଫିଲ୍ମ ମାନେ ମୁଇଁ ଦେଖିଥିଲି, ସେ ଫିଲ୍ମ ମାନଙ୍କର ବି ରିଭ୍ୟୁ କରବାଟା ବହୁତ ଜରୁରୀ ହେ। କା'ଲେ ଯେ ସେ ଫିଲ୍ମ ମାନେ ଏତ୍କି ମେହନତରେ ସେମାନେ ବନଉଛନ୍, କେନ୍ସି ନା କେନ୍ସି ନେ ସେଟା ସେ ହିସାବରେ ଯେନ୍ ଜିନିଷଟା ଡିଜର୍ଭ କରୁଛେ, ଲୋକମାନଙ୍କର ଆପ୍ରିସିଏସନ୍, ଲୋକମାନଙ୍କର ଭଲ୍ ପାଇବାଟା, ହେତ୍କି ହିସାବରେ କେନ୍ସି ନା କେନ୍ସି ହିସାବରେ ପହଞ୍ଚି ନାଇଁ ପାରବାର୍। ତ ଆମେ ମାନେ ଯେତ୍କି ଲୋକମାନେ ଯେତ୍କି ପାରୁଛୁ, ଇଟାକେ ଆମେ ଆମର୍ ନିଜର୍ ମାଧ୍ୟମ ହିସାବରେ ଆମେ ଯଦି ସେଟାକେ ନେଇକରି ଆଉ ଆଗକେ ବଢ଼ାମା ବୋଲେ ସେଟା ଆହୁରି ବହୁତ ଲୋକମାନଙ୍କର ପାଖକେ ପହଞ୍ଚି ପାରବା। ତ ସେଟା ମୋର୍ ମେନ୍ ଉଦ୍ଦେଶ୍ୟ ହେ କି ଆମର୍ ସମ୍ବଲପୁରୀ ଆଉ ସମ୍ବଲପୁରୀ କଣ୍ଟେଣ୍ଟ ଆଉ ସମ୍ବଲପୁରୀର ଯେନ୍ ଜିନିଷ୍ ମାନେ ଅଛେ, ସେଟାକେ ଆମେ କେନ୍ତା ଆହୁରି ଆଗକେ ନେଇକରି ଯାଇପାରମା। ତ ଚଲୁନ୍ ତ ଆଗକେ ଦେଖମା। ପୁରା ଆମେ ଚେଷ୍ଟା କରମୁ କି ଆମର୍ ଏପିସୋଡ୍ ମାନେ ସେମାନଙ୍କୁ ନେଇକରି ଆମେ ସେମାନଙ୍କର ଏପିସୋଡ୍ ବି ଆମେ ବହୁତ ଜଲ୍ଦି ଆସବାର୍ ଲାଗି ଯାଉଛେ। ସମସ୍ତେ ଆମର୍ ସମ୍ବଲପୁରୀ ପଡକାଷ୍ଟ ସମ୍ବଲପୁରୀ ପଡକାଷ୍ଟ ୟୁଟ୍ୟୁବ ଚ୍ୟାନେଲ। ଯାଇକରି ଆମର ଚ୍ୟାନେଲକୁ ସବସ୍କ୍ରାଇବ କରିଦଉନ୍। ବହୁତ ଜଲ୍ଦି ହିଁ ଆସବା ଯାଉଛେ। ବହୁତ ଜଲ୍ଦି ଆସବା ଯାଉଛେ ସମ୍ବଲପୁରୀ ପଡକାଷ୍ଟ। ଦେଖୁନ୍, ସମ୍ବଲପୁରୀ ପଡକାଷ୍ଟ। ରେଗୁଲାରଲି ଆସବା ଲାଗି ଯିବା। ରେଗୁଲାରଲି ଆସବା। ସେଟା ବହୁତ ଜଲ୍ଦି ଆମେ ବତେଇଦେବା। ସବୁ ବୁଧବାର ଆମର ସମ୍ବଲପୁରୀ ପଡକାଷ୍ଟ ଚ୍ୟାନେଲ ଥି ଏପିସୋଡ ଆଏବା ସନ୍ଧ୍ୟା 8 ବଜେ। କାଲି ବୁଧବାର ଆଏ, ତ କାଲି ମେ ବି ତାର ପହଲା ଏପିସୋଡ ଆସିପାରେ। ତ ଡିଲେ ଏଥିଲାଗି ହଉଛେ ଯେ ଆମେ ସମ୍ବଲପୁରୀ ପଡକାଷ୍ଟକେ ଗୁଟେ ଏନ୍ତା ଇଣ୍ଟରଭ୍ୟୁ କି ଏନ୍ତା ଗୁଟେ ରେଗୁଲାର ଯେନ୍ ଇଣ୍ଟରଭ୍ୟୁ ଫର୍ମାଟ ଥିସି, ସେ ଫର୍ମାଟ ଥି ନାଇଁ ଆନିକରି ଆମେ ଗୁଟେ ଅଲଗା ହିସାବରେ ସେଟା ଭାବିକିରି କରୁଛୁ। ତ ଆଉ କାଣା ଭଲ୍ ହେଇପାରବା, ଆଉ କାଣା ବେଟର୍ ହେଇପାରବା, ସେଟା ଆମେ ଭାବିକିରି ଯେତେବେଲେ କାମ କରୁଛୁ ବେଲେ ସେ ଜିନିଷଟା ଡିଲେ ହେତେଲ୍ ଚାଲିଛେ। ବହୁତ ଲୋକ୍ ପଚରାସନ୍ କି ତାର୍ ସମ୍ବଲପୁରୀ ପଡକାଷ୍ଟ ଏତ୍କି ବେଲେ ତକ୍ ନାଇଁ ଆସି, ବର୍ଷେ ହେଇଗଲାନ ଚ୍ୟାନେଲ୍ ଖୋଲବାର, ଏତ୍କି କ୍ଲିପ୍ ମାନେ, ଟିଜର୍ ମାନେ ଆଉ ବାକି ଭିଡ଼ିଓଜ୍ ମାନେ ବି ଆଇଲାନ ଛୋଟ ମୋଟ, ଲେକିନ୍ କାଁ ହେଲା ଯେ ଏତ୍କି ବେଲେ ତକ୍ ତାର୍ ଏପିସୋଡ ନାଇଁ ଆସି? ତ ଏପିସୋଡ ବହୁତ ଜଲ୍ଦି ଆଏବା। ସୁଟ୍ ହେଇଯାଇଛେ, ଏଡିଟିଂ ବି ହେଇଯାଇଛେ, ଲେକିନ୍ ଆମେ ସେଟାକେ ଗୁଟେ ଫର୍ମାଟ ହିସାବରେ ଆନବାକେ ଚାହୁଁଛୁ, ଯେନ୍ଟା କି ଆପଣଙ୍କୁ ଦେଖବେ ବୋଲେ ନେକ୍ସଟ ଏପିସୋଡ କେବେ ଆଏବା, ସେଟା ଆପଣଙ୍କୁ ତାର୍ ଗୁଟେ ମାନେ ସେ ତାର୍ ଟାକିକିରି ବସିଥିବେ, ସେନ୍ତା ଆମେ କରବାର୍ ଲାଗି ଚାହୁଁଛୁ। ତ ଚାଲୁନ୍ ଦେଖମା ଆଗକେ। ତ ଇଟା ହେଲା ସମ୍ବଲପୁରୀ ପଡକାଷ୍ଟର। ତ ବାକି ଯେନ୍ ଭିଡ଼ିଓ ମାନେ ଅଛେ ଆମର ସମ୍ବଲପୁରୀ ଥି କଣ୍ଟେଣ୍ଟ ହେଲା, ଯେନ୍ତା କି ମୋର୍ ନିଜର ଚ୍ୟାନେଲ ଅଛେ, ଯେନ୍ତା lifestyle vlog. Lifestyle vlogs with Samit କର। ସେନେ ବହୁତ ଏନ୍ତା କଣ୍ଟେଣ୍ଟ ମାନେ ଆପଣ ଦେଖିଥିବେ, ଯେନ୍ତା କି ଯେନ୍ସି ବି ଗୁଟେ ପ୍ରଡକ୍ଟର ରିଭ୍ୟୁ ହେଲା, ପ୍ରଡକ୍ଟର ରିଭ୍ୟୁ। ଯେନ୍ସି ବି ମୁଇଁ ଯେନ୍ କହୁଥିଲି। ଅନପ୍ୟାକେଜିଂ ହେଲା। ଅନପ୍ୟାକେଜିଂ ସମ୍ବଲପୁରୀ ଥି। ଯେନ୍ସି ବି ଜିନିଷ ଆପଣ ଦେଖୁଛନ୍ ମାର୍କେଟରେ, ଆପଣ ଫେସବୁକରେ ଦେଖୁଛନ୍, ଇନଷ୍ଟାଗ୍ରାମରେ ଦେଖୁଛନ୍, ଆମାଜନରେ ଦେଖୁଛନ୍,